ଆଜି ଆମେ ଲିଚୁ ଖାଇ ଯାଇଥିନୁ, ଆଉ ମୋର୍ ଭାଇ ମାନେ ଏନ୍ତା ହିସାବେ ଲିଚୁ ଖାଇମେ ବୋଲି ମୁଇଁ କେବେ ଭାବି ନାଇଁ ଥାଇ। ହେଲୋ ଗାଇସ୍, ଜୁହାର, ଜୟ ମା ମାଣିକେଶ୍ୱରୀ। ସ୍ୱାଗତ କରୁଛେ ଆଉ ଗୁଟେ ଫ୍ରେଶ ମିନି ବ୍ଲଗ କେ। ତ ଇଟା ଆମର୍ ଭାଇ ମାନକର୍ ସାଙ୍ଗେ ଲିଚୁ ଘିନବାର୍ ଲାଗି ଯାଉଛୁ ଲିଚୁ ବଗିଚା କେ। ଆଉ କିଛି ବାଟ ଚାଲି ଚାଲି ଆସଲା ପରେ ପହଞ୍ଚି ଗଲି ଲିଚୁ ବଗିଚାରେ। ଫେର୍ ଲିଚୁ ବଗିଚାରେ ପହଞ୍ଚି କିନା ଦେଖସି କି ଲିଚୁ ବେଶୀ ଗୁଡ଼ି ଫଲିଥିସି। ଆଉ ଇଆଡ଼େ ଦେଖ, କେତେ ସୁନ୍ଦର ସୁନ୍ଦର ଲିଚୁ ମାନେ ଫଲିଛେ। ଫେର୍ ଗୁଟେ ଲିଚୁ ତୋଲି କିନା ଖାଇସି, ଆଉ ପୁରା ମସ୍ତ ଲାଗୁଥିଲା ଲିଚୁ। ଫେର୍ ଆମେ 1 କେଜି ଲିଚୁ ଘିନସୁ, ଆଉ 1 କେଜି ଲିଚୁ କେ 120 ଟଙ୍କା। ଆଉ ଆପଣ ମାନକର୍ ସାଇଡ୍ ରେ ଲିଚୁ କେଜି କେତେ ଟଙ୍କା, ନିହାତି କମେଣ୍ଟ ମାଧ୍ୟମରେ ଜଣାବେ। ଫେର୍ ଆମେ ଲିଚୁ ଘିନି କିନା ଗୁଟେ ଭଲ୍ ଜାଗାକେ ପଲେଇ ଆସୁ ଲିଚୁ ଖାଇବାର୍ ଲାଗି ବଲି କିନା। ଫେର୍ ସବୁ ଲୋକ୍ ଲିଚୁ ଖାଇସୁ। ଆଉ ଇଆଡ଼େ ଦେଖ, ମୋର୍ ଦୁଇଟା ଭାଇ କେନ୍ତା କିନା ଲିଚୁ ଖାଉଥିସନ୍। ଫେର୍ ଇଟା ନୁନ୍ ମର୍ଚି ବି ନେଇଥିସୁ, ତ ମୁଇଁ ନୁନ୍ ମର୍ଚି ସାଙ୍ଗେ ଖାଉଛେଁ। ଆଉ ନୁନ୍ ମର୍ଚି ସାଙ୍ଗେ ଲିଚୁ ବେଶୀ ଭଲ୍ ଲାଗୁଥିଲା। ଫେର୍ ଇଟା ମୋର୍ ଭାଇ ଲିଚୁ ଘିନି କିନା ଆନିଦିଅ ବଲି କରି କହେଲା କେ, ଇଟା ତାକେ ଘିନି କରି ନେଇ ଦଉଛୁ ଲିଚୁ। ଆଉ ଆପଣ ମାନକେ ଭିଡିଓ ଭଲ୍ ଲାଗିଥିଲେ ଲାଇକ୍, ଫଲୋ, ସେୟାର କରବାଟା ନାଇଁ ଭୁଲବେ। ରହିଲି, ଜୟ ମା ମାଣିକେଶ୍ୱରୀ, ଜୟ ଜଗନ୍ନାଥ।